ଇଟା ମୋର୍ ଦାଦି 80 ବରଷ୍ ହେଲାନ, ତାର୍ ମାନେ ପାତର୍ଘଣ୍ଟା କୁଡ଼ା ଦଉଛନ୍, କେତେ ମେହନତ୍ କରୁଛନ୍। ଦେଖୁନ୍, ଇଟା 80 ବରଷ୍ ହଉଛେ। ତାହାକୁ ପଚରାମା କେନ୍ ଗାଁର୍, କାଣା ଏ, କେତେ ବରଷ୍ ହେଲାନ, କାଣା କୁଡ଼ା ଦଉଛନ୍। ମୁଇଁ ବହୁତ୍ ଦେଖସି ମୋର୍ ଦାଦି ଗୁଟେ ଏତ୍କି, ମୋର୍ ଦାଦି ଏନ ଘରର୍ ଲୋକ୍ ଏ, ବହୁତ୍ କିଛି ଏତ୍କି କାମ୍ କରସନ୍ ଯେ ସୀମା ବାହାରେ ଯେତେ କାମ୍ କରସନ୍ ଯେ। ମୋର୍ ଦାଦି ପଚରାମା, କାଁ ନା ତାକର୍ ନାଁ, କାଁ ଯେ ଏତ୍କି କାମ୍ କରୁଛନ୍, କାଁ ଯେ ଏତେ ମେହନତ୍ କରୁଛନ୍। ଇଟା ତାର୍ ମାନେ ଇଟା ଦେଖ, କପା ବି ଜଗେଇଛନ୍, ଇଟା ଯାହା ଦେଖୁଛ ତାର୍ ମାନେ ନ। ଇଟା ପାତଲ୍ଘଟା କୁଡ଼ାଟେ ଦଉଛନ୍। କର୍ମ ହିଁ ଭଗବାନ୍ ବୋଲି ମୋର୍ ଦାଦି ଜାନିଛନ୍ ଆରୁ ଏନ୍ତା କରୁଛନ୍। ନାହେଲେ ଇହାଦେ କରବାର୍ ବୟସ୍କାର ନି ନା, ତାକର୍ କାମ୍ ନାଇଁ ନ କରବାର୍। ଯାହାକୁ 80 ବରଷ୍ ହେଲା, ଏତ୍କିରି କରୁଛନ୍ ବୋଲି ମେହନତିଆ ବୋଲି ଏତ୍କି ଦିନ୍ ଜିଇଛନ୍। ଦାଦି, ତମର୍ ନାଁ କାଁ ନା ହୋ? ଢୁସା ହୋ। ଢୁସା କାଣା? ବାଘ। କେନ୍ ଗାଁ ତମେ? ଗଞ୍ଜିମାଲ। ଗଞ୍ଜିମାଲ। ତମର୍ ପଞ୍ଚାୟତ କେନ୍ଟା? ମହୁଲପାଟି। ମହୁଲପାଟି। ତମର୍ ଜିଲ୍ଲା? ଜିଲ୍ଲା ହଉଛେ ବଲାଙ୍ଗୀର। ବଲାଙ୍ଗୀର। ଆ ଦେଖ, କେତେ ବରଷ୍ ହଉଥିବା ନାଇଁ ହେଲେ ବି ଦାଦି? ମତେ ହେଉଥିବା ନ। ହେଁ? 80-90 ହେଲାନ ହୋ। ହଁ, ମାନେ ଟିକେ ତାର୍ ମାନେ ଜାନି ନି ପାରନ୍ କେତେ ବରଷ୍ ହେଲାନ। ଇଟା ତମେ ଏକ୍ଲା କରୁଛ କାଁ ବବା, ଇ ଦାଦି? ହୁଁ, ଏକ୍ଲା ଏ। ସବୁ? ହଏ। ହଁ। ଇଟା କାଣା କୁଡ଼ା ଦେଇଛ? ପାତଲ୍ଘଟା। ପାତଲ୍ଘଟା କୁଡ଼ା ଦେଇଛ, ହଁ। କେତେ ପକେଟ୍ କାମ୍ ଇଟା କରିଛ, ବରା ଧରିଛ ଇଟା? ପକେଟେ ହେବା? ହଁ। ହଁ। ଇଟା ଦେଖ, 80 ବରଷ୍ ହଉଛେ, ଇହାଦେ ବି ବର୍ତ୍ତମାନ ସେମାନେ କାମ୍ କରୁଛନ୍। ବାକି ଜାନବାର୍ କଥା, ଆମର୍ ଦେଶର୍ ଲୋକମାନେ ବି କେତେ ତାର୍ ମାନେ ବୁଢ଼ା ବୟସର୍ ଲୋକ୍ ବି କେତେ ମେହନତ୍ କରୁଛନ୍। ଆମର୍ ଦାଦି, ତାକର୍ ନାଁ ହଉଛେ ଢୁସା ବାଘ। କେତେ ମେହନତ୍ କରୁଛନ୍। ମୁଇଁ ପୁରା ବହୁତ୍ ଖୁସ୍ ହେସି। ମୋର୍ ବି ପାଖେ ଲାଗିରି ଆଁଟ୍ ଅଛେ, ମୁଇଁ ବି କପା କରିଛେଁ। ତାକର୍ ହେଲେ ଦୁଃଖ୍ କେ ଦେଖିକିରି ମୁଇଁ ଭିଡିଓ ଗୁଟେ ଛାଡ଼୍ସି। ସରକାର୍ ବି ଜାନବା ଯେ ଏତ୍କି ଗୁଟେ ଯେ ଆମର୍ ଏନ୍ତା 80 ବର୍ଷିଆ ମେହନତ୍ ବି କରୁଛନ୍ ବର୍ତ୍ତମାନ ବୋଲି। ଭତ୍ତା ବି ପାଏସ ନା ଦାଦି? ପାଏସି। କେତେ ଟଙ୍କା ପାଏସ ଗୋ? 500 କି 700? 700। 700 ପାଏସନ୍। ତାର୍ ମାନେ 80 ବରଷ୍ ହେଲାନ। 80 ବରଷ୍ ହେଇକରି ବି ତାର୍ ମାନେ ଏତେ, ତାର୍ ମାନେ କି ୟଙ୍ଗ ମାନକର୍ ଏତ୍କି ମେହନତ୍ କରସନ୍ ପୁରା। ଦେଖୁଛ କାଁ, ଇଟା ପାତଲ୍ଘଟା କେତେବେଲେ ଆସିକରି କୁଡ଼ା ଦଉଛନ୍, ଇଟା ତାର୍ ମାନେ ଫେର୍ କପା ଜଗେଇଛନ୍, ଦେଖୁଛନ୍, ଆପଣମାନେ ଦେଖି ପାରୁଥିବେ। ଯେହେତୁ ଆପଣମାନେ ଏତ୍କି ତାଙ୍କର୍ ମାତ୍ରାରେ ସେୟାର କରୁନ୍, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆର୍ ଆଗକେ ବଢ଼ଉନ୍। କେତେ ତାର୍ ମାନେ ଇଣ୍ଡିଆର୍ ଲୋକ୍ ଜାନବାର୍ କଥା ମେହନତ୍ କାଣା, କର୍ମ ହିଁ ଭଗବାନ୍ ବୋଲି ମୋର୍ ଦାଦି କହେସନ୍। ଆର୍ ଜାନବାର୍ କଥା, ଅଯଥା ନି ବୁଲବାର୍ କଥା, ମେହନତ୍ କରି କରିଥିବାର୍ କଥା। ତାକର୍ ନିହେଲେ ବି ଜନମ୍ରୁ କାମ୍ କରି ଆଉଛନ୍। କିଛି ତାକର୍ ଇଟା ପିଲା ବି ନାଇଁନ, ତାକର୍ ଝି ଗୁଟେ ଅଛେ, ତାକର୍ ଏତେ ଘର୍ ଜୁଆଁ ରଖିଛନ୍। ନା ଦାଦି? ତାକର୍ ନାତି ଗୁଟେ ହେବେ ଗୁଟେ ହେଇଛେ, ନାତେନ୍ ଗୁଟେ ଅଛେ ବଡ଼ଟା। ବହୁତ୍ ପୁରା ଖୁସିରେ ଜୀବନ୍ ଜିଉଛନ୍, ବାକି ବହୁତ୍ ମେହନତ୍ କରୁଛନ୍। ଦେଖୁନ୍ ଆପଣ, 80 ବର୍ଷିଆ ବୁଢ଼ାଟେ ଦେଖୁନ୍ କେତେ କାମ୍ କରୁଛନ୍ ଯେ, ନିଜେ ଦେଖି ଦେଖୁନ୍। ପୁରା ସେ ବିକଲାଙ୍ଗ ଭଲିଆ ହାତ୍ ବି ଗୋଡ଼୍ ବି ହେଇଛେ, ତବ୍ ବି ଆମେ ମାନେ ନି ପାରୁଁ ମୋର୍ ଦାଦିକେ। ମୁଇଁ ତ ନି ପାରେଁ, ଇହାଦେ ବି ଚ୍ୟାଲେଞ୍ଜ କଲେ ମୋର୍ ଦାଦିକେ ନି ମୁଲହୁ ନି ପାରେଁ। ବରା ଧରା, ଖାଲ୍ କୁଡ଼ା, ଅନେକ୍ କିଛି ଧାନ୍ ଜଗା, ଦେଖୁ ପାରୁଥିବେ ଆପଣମାନେ କେନ୍ତା କାମ୍ କରିଛନ୍ ଯେ। ଇଟା ଦେଖୁନ୍, ଇଟା ସେମାନେ ନିଜେ ଜଗେଇଛନ୍। ଆପଣ କପା ବି ଦେଖେଇ ଦଉଛେଁ, ଏ ସବୁ ନିଜେ ଜଗେଇଛନ୍, ନିଜେ ବରା ଧରିଛନ୍, ସବୁ କିଛି କରୁଛନ୍ ଇଟା। ଆପଣମାନେ ଦେଖି ପାରୁଥିବେ। ବହୁତ୍ ବହୁତ୍ ମତେ ଖୁସ୍ ଲାଗ୍ସି, ଯେହେତୁ ମୋର୍ ଦାଦି ଏତ୍କି କାମ୍ କରସନ୍। ଆର୍ ମତେ ବି ଉତ୍ସାହିତ ଲାଗ୍ସି ଯେ ଏତ୍କି ବୁଢ଼ାଟେ କରି ପାରୁଛନ୍ ବୋଲେ ମୁଇଁ କରି ନି ପାରମି କେଁ? ଇଟା ଗୁଟେ ମୋର୍ ଗୁଟେ ଚିନ୍ତାଧାରା ରହେସି, ଆର୍ ଇଟା ଗୁଟେ ମୋର୍ ମୋଟିଭେସନ୍ ତାର୍ ମାନେ ଭଲିଆ ଲାଗ୍ସି, ମତେ ତାର୍ ମାନେ ତାକତ୍ ଦେସି। ସେ ଦାଦି କରି ପାରୁଛନ୍ 90 ବର୍ଷିଆ, 80 ବର୍ଷିଆ, ମୁଇଁ କେନ୍ତା କରି ନି ପାରମି? ଦେଖି ପାରୁଥିବେ କେନ୍ତା କାମ୍ କରୁଛନ୍ ମୋର୍ ଦାଦି। ସାର୍ ସୁରି ଦେଲ ନା ଦାଦି? ହଁ। ଦେଖୁନ୍, ଆପଣମାନେ ଦେଖୁନ୍, କେତ୍କିରି ବୟସିଆର୍ ଲୋକ୍ କେତେ କାମ୍ କରୁଛନ୍, ଆପଣମାନେ ଦେଖୁନ୍। ଖାଲି ଇଟା ପାତଲ୍ଘଟା ଆପଣଙ୍କୁ ଭିଡିଓ ନି ଦେଖାବା, ପୁରା ତାକର୍ ଏରିଆ ଦେଖେଇ ଦେଇଛନ୍। କପା ଏଟା ମିନିମମ୍ ବି ପାକିଟେ, ଦି ପାକିଟ୍, ତିନ୍ ପାକିଟ୍ ପ୍ଲସ୍ କରିଛନ୍ ପୁରା କପା। ହେତ୍କି କପା ମାନେ ମୋର୍ ଦାଦି କରିଛନ୍। ହେଥିର୍ ଲାଗି ମୋର୍ ଦାଦିର୍ ହିସାବେ ଦେଖିକିରି ଲାଇକ୍, ସବସ୍କ୍ରାଇବ୍ ପ୍ଲିଜ୍ କରବେ। ମେହନତ୍ ଦେଖିକିରି ଆମେ ଏଇଟା ଗୁଟେ ଛାଡ଼ିଛୁଁ। ମୋର୍ ଦାଦି କହେଲେ, ମୋର୍ ମେହନତ୍ର ଟିକେ ଦେଖ ଲୋକ୍, ଦେଶବାସୀ ଜାନବେ, ଜ୍ଞାନ ଚଢ଼ବା, ଯେନ୍ ଅନୀତି ନୀତି କରୁଛନ୍, ମୋର୍ ଭଲିଆ 80 ବର୍ଷିଆ ଲୋକ୍ କାମ୍ କରୁଛେଁ, ସେନ୍କୁ ବି ଜଣା ପଡ଼ବାର୍ କଥା ବୋଲି ଏଟା ମୋର୍ ଦାଦି ଗୁଟେ ଭିଡିଓଟେ ଛାଡ଼ବ ମୋର୍ ବାବଦ୍, ମେହନତ୍ କେନ୍ତା ହଉଛେ, ଲୋକ୍ ଜାନବେ ବୋଲି ଇଟା କହେଲେ। ହେଥିର୍ ଲାଗି ମୋର୍ ଦାଦି ଗୁଟେ ଜିନିଷ୍ ପଚରାସିଁ, ଦାଦି, ଭିଡିଓରେ କହିଦିଅ, ଟିକେ ଲାଇକ୍ ସବସ୍କ୍ରାଇବର୍ କରବ ବୋଲି ଦିଅ। ହଏ, ଆଜ୍ଞା। ଜୁହାର କର, ଜୁହାର କରିଦିଅ। ଜୁହାର ଆଜ୍ଞା। ଲେ, ହଁ, ବେସ୍, ମୋର୍ ଦାଦି ଇଟା ଜୁହାର କରୁଛନ୍, ଲାଇକ୍, ସବସ୍କ୍ରାଇବ୍ କର ମୋର୍ ଦାଦିର୍। ମତେ ତମେ ସୁଖରେ ଦିଅ ପ୍ରଭୁ। ହଁ ଯେ। ଦିଅ। ଦେଖ ଆଦି ମୋର୍ ଦାଦି। ହଁ, ହେତ୍କି ରଖିର୍ ଆମେ ଧନ୍ୟବାଦ ଦଉଛୁଁ। ମୋର୍ ଦାଦି ଏତ୍କିର୍ ମେହନତ ଯେହେତୁ କରିଛନ୍, ତମ ମେହନତରେ ଆମକୁ ଲାଇକ୍, ସବସ୍କ୍ରାଇବ୍ କରବେ। ଜୟ ହିନ୍ଦ।